ଜୟ ମା ଚରଦାଇ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଆଜିର ତାରିଖ ହେଲା 21 ତାରିଖ, ଗୁରୁବାର। ଇହାଦେ ସକାଲର 6 ବାଜିଛେ। ଆଉ ଇହାଦେ ଚାଲୁନ୍, ମୋର୍ କବାଡ଼ କାମର ଆରମ୍ଭ କରମି। ଆପଣମାନେ କଣ୍ଟିନ୍ୟୁ ରହିବେ। ଆଉ ଇଟା ଦେଖୁନ୍, ରାତିରେ ସବୁ ମୁଇଁ ବାସନ୍ ମାଜି ଦେଇଥିଲି ଆଉ ରନ୍ଧାଘର୍ ପୋଛି ଦେଇଥିଲି। କାଣା ହେସି, ରାତିରୁ ବାସନ୍ ମାଜି କରି ରନ୍ଧାଘର୍ ସବୁ ସଫା କରି ନେଇଥିଲେ ସକାଲୁ ଭିଡ଼ ଘଲି ନାଇଁ ପଡ଼େ ଆରୁ ଭଲ୍ ଘଲି ଏ। ମୁଇଁ ହେଥିର୍ଲାଗି ରାତିରର୍ କଂସା ଗିନା କେଭେ ସକାଲ୍ ତକ୍ ନାଇଁ ରଖେ, ମୁଇଁ ମାଜି ନେଇଥିସି। ଆଉର୍ ଇନୁ ଡାଲାନୁ ହେଟା ଥୁଇ ଦେଇଥିସି। କାଣା ହେସି, ଷ୍ଟାଣ୍ଡରେ ରଖଲେ ପାଣି ଝରସି ସବୁ ଆଡ଼କେ ତ, ବେଲେ ଇଟା ଡାଲାରେ ମୁଇଁ ରଖିଦେଇଥିସି। ଆର୍ ଇଟା ସକାଲୁ ଇହାଦେ ସବୁଆଡ଼େ ରଖୁଛେଁ, ପାଏନ୍ ନିଝରି ଯାଇଥିସି ବେଲେ। ଇଟା ଗ୍ଲାସ୍ ମାନେ, ପ୍ଲେଟ୍ ମାନେ ସବୁ ଇଟା ରଖୁଛେଁ। ଇଟା ସବୁ ବାସନ୍ ରଖି ସାଏଲି। ଆର୍ କାଲି ଆମର୍ ଆଜ୍ଞା ଇଟା ପନିପରିବା ଆନିଥିଲେ ତ, ବେଲେ ରଖି ନାଇଁ ପାରିଥାଇ, ବେଲେ ଇହାଦେ ଇଟା ବେଗ୍ରୁ ବାହାର୍ କରୁଛେଁ, ତାପରେ ଫ୍ରିଜ୍ରୁ ରଖମି। ଆଉ ଖାଲି ମୁଇଁ ମିର୍ଚା ଆଉ ପାତଲଘଣ୍ଟାଟା ଟିକେ ଧୁଇକରି ରଖସି, ଆଉ ଅଦା ଘଲି ଧୁଇକରି ରଖସି। କାଣା ହେସି, ଇହାଦେ ଧୁଇ ନେସି, ଆଉର୍ ଟିକେ ପାଏନ୍ ଶୁଖିଗଲେ ଫ୍ରିଜ୍ ନ ରଖସି, ନାଇଁ ହେଲେ କୁହି ଯାଏସି, ରାନ୍ଧଲା ବେଲକେ ସୁବିଧା ହେସି। ଆଉ ଇଟା କାଲ୍ ରାତି ମିର୍ଚା ଆଉ ମେଡସିଙ୍ଗା ପତର୍କେ ଧୁଇକରି ଇଟା ରଖିଦେଇଥିଲି ତ, ବେଲେ ଶୁଖଲା ବେଲେ ଇହାଦେ ଇଟା ଫ୍ରିଜ୍ ନୁ ଭରିକରି ରଖିଦଉଛେଁ। ଇଟା ସବୁ ରଖି ରୁଖା ସାରଲି, ଆର୍ ଇଟା ବନ୍ଧାବାର୍ ଇଟା ଆରମ୍ଭ କରୁଛେଁ। ଆର୍ ସକାଲୁ ତ ଇ କବାର୍ ମାନକୁ ଟାଇମ୍ ପଲେଇ ଯାଏସି, ଘର୍ ଦ୍ୱାର୍ ବନ୍ଧା ବୁନ୍ଧି, ପୁଛା ପୁଛି ସବୁ। ଦେଖୁନ୍, ରନ୍ଧା ଘର୍ ଇଟା ବନ୍ଧେଇ ଆନଲିନ, ଭିତର୍ ବନ୍ଧେଇଥିଲି, ଆର୍ ଇଟା ଫିର୍ ସେ ପୋର୍ଟିକ ଆଡ଼କେ ଇଟା ବନ୍ଧାମି। ଇଟା କିନି ମଇଲା ଟିକେ ଯାଇ ନାଇଁ ପାରବାର୍। କାଣା ହଉଛେ, ଆମର୍ ପୁର୍ନା ଘର୍ ସେଟା, ଆର୍ ଇଟା ନୂଆ କରି ବନେଇଛୁଁ କିନି, ବେଲେ ଟିକେ ସେଟା ତଲ୍ ହେଇଯାଉଛେ ଆର୍ ଇଟା ଉପର୍ ଅଛି, ବେଲେ ହେଥିର୍ ଲାଗି ମଇଲା ଟିକେ ଯାଇ ନାଇଁ ପାରେ। ବେଲେ ସେଟା ମଇଲା ଫିକବାର୍ଟା ଆନିକରି ମଇଲା ଏଟା ବାହାରକେ କଲି, ଆର୍ ଇଟା ସବୁ ପୋର୍ଟିକ ଇଟା ବନ୍ଧଉଛେଁ। ଆର୍ ଏନ୍ତା ବନ୍ଧାବାର୍ନୁ ବହୁତ୍ ଟାଇମ୍ ଇଟା ପଲେଇ ଯାଏସି। ତାପରେ ଇଟା ବନ୍ଧେଇ ସାଏଲେ ବାହାରେ ଦି ବନ୍ଧାମି। ଆଉ ଇଟା ପୋର୍ଟିକ ବନ୍ଧେଇ ସାଏଲା ପରେ ଇଟା ବାହାର୍ ବନ୍ଧଉଛେଁ। ଆର୍ ମୁଇଁ ଏନ୍ତା ଝାଡ଼ୁ ଦୁଇଟା ରଖିଛେଁ, ଗୁଟେ ଭିତର୍ ବନ୍ଧାସି ଆର୍ ଗୁଟେ ବାହାର୍ ଇଟା ବନ୍ଧଉଛେଁ। କାଣା ହେସି, ସେନ୍ତା ଝାଡ଼ୁ ନ ବନ୍ଧାଲେ କିନି ବାହାର୍ ପୁରା ଧୁଇଲ୍ ଧୁଲା ଉଡ଼୍ସି। ଇଟା ସିନା ବର୍ଷା ହେଇଛେ ଯେ କିଛି ନାଇଁ, ହେଲେ ସବୁବେଲେ ଆର୍ ବର୍ଷା ହଉଛେ କେଁ? ବହୁତ୍ ଧୁଇଲ୍ ଘରକେ ଆଏସି ତ, ବେଲେ ସେଥିର୍ ଲାଗି ମୁଇଁ ଏନ୍ତା ଝାଡ଼ୁ ନ ଇଟା ବନ୍ଧଉଛେଁ। ଆର୍ ଇଟା ବାହାରୁ ଆନ୍ଲି ଆର୍ ଇଟା ଧୁଇ କରି ରଖୁଛେଁ। ଆଉ ଦେଖୁନ୍, ଇଟା ବାହାର୍ ଝାଡ଼ୁ କରି ସାଏଲା ପରେ ଇଟା ମୁଇଁ ଭିତର୍କେ ପୁଛି ଆନ୍ଲିନ, ଆର୍ ଇଟା ବାଟର୍ ଘର୍ ଇଟା ପୁଛୁଛେଁ। ଆଉ ତାପରେ ଇଟା ବାହାର୍ ପୁଛମି। ଆର୍ ଡେଲି ଟିକେ ନାଇଁ ପୁଛଲେ କିନି ଭଲ୍ ନାଇଁ ଲାଗେ, ନାଇଁ ହେଲେ କେନୁ ହେତେ ଅସ୍କଟ୍ ହଉଛେ କି, ହେଲେ ଡେଲି ଟିକେ ଇଟା ପୁଛି ଦେସି, ବେଲେ ଟିକେ ସଫା ଲାଗ୍ସି। ଇଟା ରନ୍ଧା ଘରର୍ ବାଟ୍ ପୁଛି କରି ଇଟା ପୋର୍ଟିକ ସବୁ ପୁଛୁଛେଁ। ପୁଛାନୁ ମୁଇଁ ରନ୍ଧା ଘର୍ ନାଇଁ ପୁଛେଁ, ମୁଇଁ ଅଲଗା କପଡ଼ାନୁ ପୁଛ୍ସି। କେନ୍ଥିର୍ ଲାଗି ପୁଛା ମାନକୁ ସବୁ ମୁଇଁ ବାହାର୍ ଭିତର୍ ଇଟା ସବୁ ପୁଛୁଛେଁ, ବେଲେ ରନ୍ଧା ଘର୍କେ ପୁଛବାର୍ ଲାଗି ଭଲ୍ ନାଇଁ ଲାଗେ। ସେଥିର୍ ଲାଗି ମୁଇଁ କପଡ଼ାନୁ ରନ୍ଧା ଘର୍ ପୁଛ୍ସି। ଆଉର୍ ତାପରେ ଇଟା ପୁଛି ସାଏଲେ ଗଧା ପଧା। ଇଟା ମୁଇଁ ଗାଧି କରି ଆସ୍ଲିନ, ଆର୍ ଇହାଦେ ରନ୍ଧା ଘରେ ଇଟା ପିଠା ବନାମି। ଆମର୍ ସେ ନିନି ଏକ୍ଜାମ୍ ଦେଇ ଯିବା ତ, ବେଲେ ସେ ଖାଇକରି ଯିବା। ଆର୍ ଆଜ୍ଞା ଗଲେ ସାଇଟ୍ ଆଡ଼କେ ଯିବେ, ବେଲେ ଚାଲୁନ୍ ପିଠା ବନାମା ଇଟା। ଆଉ ଦେଖୁନ୍, ଇଟା ରାତିରେ ମୁଇଁ ଚାଉଲ୍ ବିରି ଇଟା ବାଟିକି ରଖିଥିଲି ତ, ବେଲେ ନୁନ୍ ଟିକେ ହେଟା ଦେଇଦେଲି, ଆଉ ସୁଢ଼ା ଟିକେ ଦେଇଦେଲି, ଆଉ ଟିକେ ପାଏନ୍ ଦେଇକରି ହେଟା ଭଲ୍ସେ ଫେଣ୍ଟିଦେଲି। ଫେଣ୍ଟିଦେଲେ ଟିକେ ସଫ୍ଟ ହେସି। ଆଉ ଇଟା ଦେଖୁନ୍, ତାପରେ ତେଲ୍ ଇଟା ଦେଇକରି, ଏଟା ପିଠଉ ଦେଇକରି ଇଟା ପିଠା କରମି। ଆଉ ଇଟା ଦେଖୁନ୍, ଚଟନି ବାଟବାର୍ ଲାଗି ଇଟା ଚଟନି ପତର୍, ଟମାଟର୍, ମିର୍ଚା, ଅଦା ଇଟା ବାହାର୍ କରି କରି ହେଟା ଟିକେ କାଟି କାଟି ଦେଇ ଦଉଛେଁ। ଆଉର୍ ଇଟା ଲେସୁନ୍ ନାଇଁ ଦିଏଁ ମୁଇଁ। ଆମର୍ ବଡ଼୍ ନିନି ଟିକେ ଲେସୁନ୍ ଯାହିଁ ଦେଲେ ପସନ୍ଦ ନାଇଁ କରେ ତ, ବେଲେ ମୁଇଁ ଲେସୁନ୍ କାହିଁରେ ନାଇଁ ଦିଏଁ। ଖାଲି ଯେନ୍ତି ଦେବାର୍ କଥା ପିଆଜ୍ ଇଟା ଦେସି। ସେଥିର୍ଲାଗି ଲେସୁନ୍ ନାଇଁ ଦିଏ। ଆର୍ ଜଣେ ନାଇଁ ଖାଏଲେ ତ ଭଲ୍ ନାଇଁ ଲାଗେ, ସେଥିର୍ଲାଗି ଆମେ ଗଲେ ଲେସୁନ୍ ନାଇଁ ଖାଉଁ। ଇଟା ବିନା ଲେସୁନ୍ରେ ମୁଇଁ ଚଟନି ବାଟୁଛେଁ। ଆର୍ ଇଟା ବାଟି ସାଏଲି, ରେଡ଼ି ହେଇଗଲା। ଆଉ ଇଟା ନାସ୍ତା ଖାଇ ସାରଲା ପରେ ଇଟା ପଣସ୍ କାଟୁଛେଁ। 2-3 ଦିନ୍ ହେଲାନ ରହିଯାଇଥିଲା, ବେଲେ ନାଇଁ କାଟୁଥାଇ, ବେଲେ ଏଜ୍ କାଟୁଛେଁ। ଆର୍ ପଣସ୍ କାଟ୍ଲେ ସବୁଆଡ଼େ ହେଇଯାଏସି ତ, ବେଲେ ପନିକିରେ ତେଲ୍ ଟିକେ ଦେଇଦେଲି, ଆର୍ ହାତେ ଗଲି ତେଲ୍ ଦେଇକରି ହେଟା କାଟୁଛେଁ ଯେ ନାଇଁ ଲଟ୍କି। ଆର୍ ଇଟା ମୋର୍ ମା ନୁ ମୁଇଁ ଶିଖିଛେଁ। ଆର୍ ମା ବାପା ନୁ ସିନେ ଭଲ୍ କଥା ଶିଖ୍ବି, ଆର୍ କାହାନୁ ଇଟା ଶିଖ୍ବି? ମା ବାପା ତ ଭଲ୍ କହେବେ ନାଇଁ, ସବୁ ଶିଖାବେ। ଆଉ ସେ ପଣସ୍କେ ଇଟା କାଟି ସାଏଲି, ଆର୍ ଧୁଇ କରି କିନି ଇଟା ପ୍ରେସର୍ରେ ଟିକେ ସିଝେଇ ଦେଇଥିଲି। ପଣସ୍ ଟିକେ ନାଇଁ ସିଝାଲେ ଭଲ୍ ନାଇଁ ଲାଗେ। ତାପରେ ତରକାରୀ ବନାମା ଚାଲୁନ୍। ପହେଲାରୁ ଇଟା ତେଲ୍ ଟିକେ ଦେଇଦେଲି। ଆମର୍ କିନି ତେଲ୍ ଟିକେ ବେଶୀ ପସନ୍ଦ ନାଇଁ କରନ୍ ଆମର୍ ଆଜ୍ଞା ତ, ବେଲେ ମୁଇଁ ସେଥିର୍ଲାଗି ଟିକେ କମ୍ କମ୍ ଦେସି। ଆର୍ ତାପରେ ଟିକେ ଗରମ୍ ହେଲା ପରେ ଇଟା ବାଟଲା ମସଲା ଇଟା ରଖିଛେଁ। ଇଟା ପିଆଜ୍, ଜିରା ଆଉ ମିର୍ଚା, ଅଦା, ଏନ୍ତା କରି କରି ଇଟା ବାଟି କରି ଆର୍ ଟମାଟରଟେ ଘଲେ ଦେଇକରି କିନି ବାଟି ଦେଇଛେଁ। କାଏଁଥିର୍ ଲାଗି ଟିକେ ଯଦି ଜିରା ବାଟବେ କିନି ବେଲେ ସେଟା ଟିକେ ନାଇଁ ମରେ ତ, ବେଲେ ଟମାଟର ଗୁଟେ ଦେଇଦେବେ ଯେ ସେଟା ଯେ ମରିଯିବା। ହେଲେ ଟିକେ ବାଟବାରଟା କରବେ, ଆର୍ ରଖବାରଟା ଯଦି କଲେ କିନି ଖଟା ହେଇଯିବା। ଯେତେବେଲେ ଟିକେ ବାଟବାର ଥିବା ହେନ୍ତା କରବେ। ଇଟା ଦେଖୁନ୍, ମୁଇଁ ଦେଇଦେଲି ମସଲା। ଆର୍ ଇଟା ଯାହା କିନି ଟିକେ ଲଟକିଛେ, ସେଟା ଘଲେ ଇଟା ଦେଇଦଉଛେଁ। ଆର୍ ତାପରେ ଟିକେ ଭଲସେ ଇଟା ଘାଣ୍ଟି ଦେବେ। ଆର୍ ଇନୁ ହଲ୍ଦି ପାଉଡର ଆଉ ମିର୍ଚା ପାଉଡର ଟିକେ ଦଉଛେଁ। ଏଟା ଦେଇକରି ନୁନ୍ ଗଲେ ଇହାଦେ ଦେଇ ଦଉଛେଁ। ଆର୍ ତାପରେ ଟମାଟରକେ ଟିକେ କାଟିଦେମା। ଟିକେ ଏନ୍ତା କରି କାଟିଦେଲି ଭଲସେ ଟିକେ। ଆର୍ ତାପରେ ଏଟା ଟିକେ ଭାଜି ହେଇ ସାରିଲା ପରେ ଏଟା ଟମାଟରକେ ତାପରେ ପକେଇଦେମା। ଟମାଟରକେ ଏଟା ପକେଇଦେଲି, ବେଶୀ ଭାଜବାର୍କେ ନାଇଁ ପଡ଼େ ବୋଲି, କମ୍ ଭାଜିଲେ ବୋଲେ ହେସି। ଆଉ ତାପରେ ଏଟା ଢାପିଦେମା। ଏଟା ଢାପନି ଟିକେ ଦେଇଦେମା ଯେ ସିଝିଯିବା, ଏଟା ସିଝୁଥାଉ। ଆଉ ଦେଖୁନ୍, ଏଟା ମସଲା ପୁରା କଷି ହେଇଗଲାନ, 9ଟା ବେଲେ ବିଲି ଗଲାନ। ଆର୍ ନୁନ୍ ଦେଇଦେଲେ କିନି ବିଲି ଯାଏସି ସବୁ ଘାଏତେ। ଦେଖୁନ୍, ସବୁ ବିଲି ଗଲାନ। ଆଉ ମସଲା ଗଲେ ସବୁ ରେଡ଼ି ହେଇଗଲାନ। ତାପରେ ଏଟା ଦେମା ଆଲୁ, ଏଟା ଚିଟକି କରି ଦେଇଦେମା, ସିଝେଇଥିଲି ଏଟା। ଆମର୍ କିନି ତରକାରୀ ହେତ୍କି ପସନ୍ଦ ନାଇଁ କରନ୍, ହେଲେ କେଭେ କେନ୍ତା ଏଇଟା ଟିକେ ରାନ୍ଧସି, ନାଇଁ ହେଲେ ତରକାରୀ ହେତ୍କି ଖାଇବାର୍ ଲାଗି ପସନ୍ଦ ନାଇଁ କରନ୍। ଏଇଟା ଦେଇଦେଲି, ତାପରେ ଏନ୍ତା ସବୁକେ ଏନ୍ତା ମିକ୍ସ କରିଦେବେ। ଆଉ ତାପରେ ପଣସର, ଖାଲି ପଣସ ଦେବେ, ପାଣି ନାଇଁ ଦେବେ, ନାଇଁ ହେଲେ ଭଲ୍ ନାଇଁ ଲାଗେ। ଏଟାକେ ସସଲି କରି ରାନ୍ଧଲେ ବେଲେ ହେସି ଯେ ଟିକେ ସିଝେଇ ଦେଲି ପୁରା ସେନ୍ତା ଥିଲା ତ। ଆର୍ ଏଇଟା ଦେଖୁନ୍, ଏନ୍ତା କରିଦେଲି। ଆର୍ ଏଥି ପାଣି ନାଇଁ ଦଉଁ, ଏଟା ଏନ୍ତେ ହିଁ ହେବା। ଗରମ ମସଲା ଟିକେ, ଜଷ୍ଟ ଟିକେ ପକେଇଦେମି। ଆଉ ସବଜି ମସଲା ଟିକେ ପକେଇ ଦଉଛେଁ। ଇଟା ପଣସ୍ ତରକାରୀ ଏ ବୋଲି ମସଲା ମାନେ ପକଉଛେଁ, ନାହେଲେ ଆମେ ତରକାରୀ କଲେ ଖାଲି ମ୍ୟାଗି ମସଲା ଟିକେ କରିଦେସୁଁ। ଏ ଛୁଆମାନେ ସେଟା ପସନ୍ଦ କରସନ୍, ଆର୍ ସବୁ ମସଲା ହିଁ ପସନ୍ଦ ନାଇଁ କରନ୍। ଆଜି ପଣସ୍ ତରକାରୀ ବୋଲି ଇଟା ପକେଇ ଦଉଛେଁ। ଇଟା ତାପରେ ପକେଇଦେମି, ଆର୍ ତାପରେ ଘାଣ୍ଟି ଦେମା ଇଟା। ମୋର୍ ଭିଡ଼ିଓ ତ ଦେଖଲେ ଲାଇକ୍, ସେୟାର, କମେଣ୍ଟ କରବେ ଆଉର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ଏଇଟା ଦେଖୁନ୍, ଚଟନି ପତର୍ ଟିକେ କାଟି କରି ତାର୍ ଉପରେ ପକେଇଦେମା। ଆଉ ଢାପିଦେମା। ପଣସ ତରକାରୀ ରେଡି। ରହେଲି, ଜୁହାର, ଜୟ ମା ଚରଦାଇ।